ଚାଲୁନ୍ ଇଟା ଆମେ ଖରକାସ ପତରର ଚା ପିଇମା, ଆରୁ ଟିକେ କଷା କଷା ଲାଗ୍ସି ବଲେ। ଚାଲୁନ୍, ସିଏ କରି ହେଟା ଦେଖୁନ୍, ସବୁ ଚୁଲି ପାଟି ବସେଇଛନ୍ ଆପଣଙ୍କୁ। ଚାଲୁନ୍, ଇଟା ଖସଖସ ପତରର ଜର୍ ତପ୍ ହେଲେ ତାମାନେ ସବୁ ଛାଡ଼ସି। ଚାଲ, ଥଣ୍ଡା ଛାଡ଼ବା ହେଲେ ଦେବ ହେଲେ ପିଇଦେମି ଗିଲାସେ। କେତେ? ଟିକେ ଅଧେ ହେବା କି କେତେ? ଏଇ ଯାହା ପିଇବ ହେବା। କେନ୍ତା? ଡବଲ ଟ୍ରିପଲ ଫେର୍ ବସା ହେଇଛେ କି ନି? ହେନ୍ତା। କେତେ ଦିନରେ ଛାଡ଼ବା ହେଲେ? କେତେ ଦିନରେ ଛାଡ଼ବା? କେନ୍ ଯିବୁ ପଢ଼ି? ଦେଖ, ଦେଖି ଦେଖି କରି ରେ ଜି। ଦେଖ, ପାନି କାନି। ବେଶୀ କୁଦାବୁ ନି ଏନ୍ତା ହେଲେ। କେନ୍ କେ ଯିବୁ? କେନି କେ? ସ୍କୁଲ କେ? ଦେ। ଡାକି ଆସିଥିଲେ? ହେ। କାକଣା ପଢ଼ସ? ସେଟା ମାନେ କେନ୍ କାକଣା ପଢ଼ସ? ଏ ମା। ଦେ, ଇଆଡ଼େ ଦେଖ ନୁ ଟିକେ। ନିନି ରେ। ହାଇ କରିଦିଅ। ହାଇ କର। ଚାର୍ଜ ନାଇଁ ନ ରେ, ହାଇ କର। ହ୍ୟାଲୋ। ଇଟା ଦେଖ, ଇଟା ଖସଖସ ପତର ହେ, ଯେନ୍ଟା କି ଜର୍ ତପ୍ ବାନ୍ଧଲେ ପିସନ୍। ତାମାନେ ଗରମ ପାନି ସବୁ ପୁରା ଚା ଅଟା ଲାଗନେ ଇଟା ପିଇବ। ପୁରା ଚା ମେତନ୍ ଦିଶୁଛେ ଦେଖ ହଲ, ଆରୁ ଡବଲ ଟ୍ରିପଲ ଯେନ୍ତା ଅଟାବ ପୁରା ହେନ୍ତା ଚା ଲାଲ୍ ହେବା। ଚା ମେତନ୍ ଟିକେ କଷା କଷି ପିଇଲେ ଭଲ୍ ଲାଗ୍ସି, ଲେକିନ୍ ଜର୍ ତପ୍। ଇଆଡ଼େ ଇଟା ସେମି ତ ରନ୍ଧା ହଉଛେ, ଦେଖ ଇଟା ସେମି ସିଝା ହେଇଥିଲା। ଆଉ ଏଟା ତୁନ୍ ରନ୍ଧା ହେବା ଇଆଡ଼େ। ସବୁ ରାନ୍ଧେ ଏଟା। ଚାଲୁନ୍, ମୁଇଁ ଭିଡ଼ିଓ ଦେଖୁଛେ ଫେରକେ ଇଟା। ଇଆଡ଼େ ଟିଭି ଦେଖୁଛନ୍। ଟିଭି ଦେଖୁଛନ୍ ଏଟା ସକାଲୁ ବସିକରି। ଟିଭି ଦେଖୁଛନ୍। ଇଟା ଦେଖ, ହଲ୍ଦି ଲଗା ହଉଛେ। ହଲ୍ଦି ଲଗେଇ ସାରିଲା ତାପରେ ମସଲାକେ ଦେଇଦେବେ, ମସଲା କଲର୍ ହେବା ବୋଲିକରି। କଲର୍ ମସଲା ହେଇଯିବା। ତାପରେ ହେଇ ସାରିଲା ପରେ ଭାଜି ଭୁଜା କରି ସେମିକେ ଲଗେଇଦେବେ। ଲଗେଇ ସାରିଲା ତାପରେ ସରିଗଲା। ପହେଲାନୁ ଇଟା ତୁନ୍ ଆଜକା ରାନ୍ଧି ଦେଇଛନ୍, ତାପରେ ଭାତ୍ ସେକା ଲଗାମୁ। ଏଟା ଦେଖୁନ୍, ଭାତ୍ ଚଉଲ୍ ଲଗା ହଉଛେ। ତୁନ୍ ତୁନା ସବୁ ହେଇସାରିଲା ନ, ତାପରେ ଚଉଲ୍ ଲଗା ହଉଛେ ଇହାଦେ। ତୁନ୍ ଇଆଡ଼େ ଦେଖୁନ୍, ଟେବୁଲ୍। ଚାଲୁନ୍, ଏଟା ମୋର୍ ସାଙ୍ଗ ଘରକେ ବୁଲି ଯିମା ଇହାଦେ। ଦେଖୁନ୍, କିଏ କିଏ ଅଛନ୍ କି ଘରେ। ଏଟା ଟିଭି ଦେଖୁଛନ୍ ମୋର୍ ଦା। ପେପରକେ ପଲେଇ ଆଇଲା ଦେଖୁନ୍। ଟୋନି। ଇଆଡ଼େ ଫ୍ରି ଫାୟାର ଖେଲୁଛେ, ଗେମ୍। ଚାଲୁନ୍, ତାକର୍ ବାହାର ଆଡ଼କେ କାର୍ କାର୍ ଘର୍ ଦିଶୁଛେ ଦେଖାମା। କାଢ଼ବୁ କି ନି କାଢ଼ବୁ ପଲାମି। ଫ୍ରି ଫାୟାର ଖେଲୁଛେ। ଏଟା କାଣା ପ୍ରସାଦ? ଏଟା ସବୁ ପୂଜା ପୂଜି କରି ସାରିଲେ ନ ହଲ। ଏଟା ଦେଖ, ବାହାର ତାକର୍ ଛତା ହେ। ଏଟା ଆମର୍ ଘର୍ ଏ, ଏଇଟା ଏଲବେଷ୍ଟର ଚାଲିଛେ ସବୁ। ଏଇଟା ମାୟା ସବୁ ଇନୁ ଦିଶୁଛେ। ଏଇଟା ଆମର୍ ରାସ୍ତା ଏ ସୁଲକିର। ଏଇଟା ଉପର୍ ମାନେ ସବୁ ଘର୍ ମାନେ ବନା ହେଇଛେ, ସବୁ ଛତ୍ ପଡ଼ିଛେ। ଆଉ ଇନଟା ଏଇଟା ସବୁ ମେଲା ଅଛେ ବୋଲେ ତ ସୁଲକିରେ ଗାଡ଼ି ଗୁଡ଼ା ରଖି ହେସି। ଏଇଟା ମେଘ ତ ପୁରା ଅନ୍ଧାର କରିଛେ, ପାଏନ୍ ବର୍ଷା କି। ଏଟା ମାୟା ଗଛ୍ ଅଛେ ଇଆଡ଼େ, ତାପରେ ଏଟା ବୁରୋ ଗଛ୍ ସବୁ। ହେଟା ଗଣା ପରା ଅଛେ ହେଟା। ଏଟା ସବୁ ଗଣା ପରା। ଏଟା ଦେଖୁନ୍ ଧନିଆ ପତର୍, ଧନିଆ ପତର୍ ସବୁ ପଲା ଜଗା ହେଇଛେ ବୋଲେ ତ, ପଲା ପକେଇ କରି। ଚାଲୁନ୍, ତଲକେ ଉତରିଲେ ମୁଇଁ ଏଟା। ଚାଲୁନ୍, ଏଟା ତାକର୍ ବାରି ଆଡ଼୍, ଯେନ୍ଟା ମହାସାର୍, ସବୁ ମଙ୍ଗା ପକା ହେଇଛେ, ତିନ୍ ଚାରିଟା ମଙ୍ଗା ଅଛେ। ଆଉ ଏଟା ଦେଖୁନ୍, କମଲ୍ ବୁଣୁଛେ ଇଆଡ଼େ, ସ୍ୱେଟର ବଜେଇ କରି ମୋବାଇଲ୍ ଦେଖି ଦେଖି ବୁଣୁଛେ। ଦେଖୁନ୍, ଏଟା ହୋମ୍ ଥିଏଟର ତାର୍ ହେ, ସବୁ ବଜେଇ କରି ବୁଣୁଛେ। ଏଟା ଆମେ ଏଟା ଦେଖ, ରୁଟି ଏଟା ବେଲମୁ ବୋଇଲେ ଅଟା ଏଟା ରୁକା ହଉଛେ ଇହାଦେ। ଦେଖ, ଅଟା ରୁକି ସାରିଲା ପରେ ତାପରେ ଚିରକିଟି ଦେମା। ଚିରକିଟି ସାରିଲା ପରେ ତାପରେ ଗୋଲ୍ ଗୋଲ୍ କରି କରି, ଗୋଲ୍ ତନି କରି, ଲମ୍ବ କରି କରି ସବୁ 5 ମିନିଟ୍ ରଖା ହେଇଛେ, 5-10 ମିନିଟ୍। ତାପରେ ଯାଇକି କରାହେଇଛେ। ଇଟା ପାଏନ୍ ଟିକେ ଦେଇ ଦଉଛେଁ ଦେଖୁନ୍। ପାଏନ୍ ଦେଇ ସାରଲା ତାପରେ ଯାକି ମେକଅପ୍‌କେ ଆସିଯିବା। ମେକଅପ୍‌କେ ଆସ୍ଲା ପରେ ତାପରେ ଯାକି ସବୁ ହେଇ ସାରଲା ପରେ 5 ମିନିଟ୍, 5-10 ମିନିଟ୍ ରଖିଦେଲି। ରଖି ସାରଲା ପରେ ତାପରେ ଯାକି ଗୋଲ୍ ଗୋଲ୍ କର୍ମା। ତାପରେ ଦେଖ, ଏଇଟା ଚିର୍କିଟା ହଉଛେ। ଏଟା ଦେଖ, ଚିର୍କିଟା ହଉଛେ ତାଲି। ଦେଖ, ଗୋଲ୍ ରଖିଦେଇଥିଲି ଏଇଟା 5 ମିନିଟ୍, ଇହାଦେ ରଖିଦେମା। ତାପରେ ଡବାରେ ରଖିଦେଲେ ଯାଇକି ତାପରେ ଯାଇକି କଅଁଲ୍ ଆସ୍ବା। କଅଁଲ୍ ଆସ୍ଲା ପରେ ତାପରେ ଗୋଲ୍ ଗୋଲ୍ କର୍ମା। ତାପରେ ଦେଖୁନ୍, ଏଇଟା ମୁଇଁ ଟିକେ ଗୋଲ୍ ଗୋଲ୍ ସବୁ ଲଟ୍କିବା ଯେନ୍ତା ହେନ୍ତା କରିଦଉଛେଁ। ଦେଖ, ଏଟା ବି ଡବାରେ ରଖିଦେଇଥିଲି ବୋଇଲେ ଇହାଦେ ଗୋଲ୍ ଗୋଲ୍ କର୍ମା। ଥାଲିରେ ଅଟା ଟିକେ ଟିକେ ଦେଇଦେମା ବୋଇଲେ ନି ଲଟ୍କିବା ବୋଲିକରି। ଅଟା ଟିକେ ଝିଟି ଦେଲେ ଠିକ୍ ହେସି, ନି ଲଟ୍କେ। ବୋଇଲେ ମୁଇଁ ଇହାଦେ ଅଟା ଟିକେ ଝିଟି ଦଉଛେଁ, ଦେଖ, ଥାଲି ମାନକୁ। ଝିଟି ଝୁଟା ସାରିଲେ ଯାଇକି ତାପରେ ଯାଇକି ରଖମା, ନାଇହେଲେ ତ ଲଟ୍କି ଯାଏସି। ଆପଣମାନେ ତ ରୁଟି କରିଥିବେ ହେଲେ ଜାନୁଥିବେ କେନ୍ତା ହେସି ବୋଲିକରି। ଚାଲୁନ୍, ଭିଡ଼ିଓ ଲାଷ୍ଟ ଯାକେ ଟିକେ ଦେଖୁନ୍। ଏଇଟା ଦେଖ, ବୋଇଲେ ବେଲା ହଉଛେ ଇହାଦେ। ମୁଇଁ ଗୋଲ୍ ଗୋଲ୍ ସାରିଦେଲିନ ଅଧା ତିଆ। ଏଇଟା ଦେଖ, ଅଧା ତିଆ ସରିଗଲାନ ହେଲ, ଆରୁ ଇଆଡ଼େ ନି କରବାର୍ ଥିଲେ, ସବୁ ସେକା ହଉଛେ ଇଣ୍ଡକ୍ସନ୍‌ରେ। ବୋଇଲେ ସିଆଡ଼େ ହେଦିନ କୁଲାରେ ନି ରଖି। ଦେଖ ଆଗକେ। ଥଣ୍ଡା ହେଇଯାଇଛେ ତ, ବୋଇଲେ ଟିକେ ସୁଁ ସୁଁ କରବାର୍ ଲାଗି ପଡୁଛେ। ଏ ଦେଖ, ସିଆଡ଼େ ସେକା ହଉଛେ ହଲ। ଏଟା ବେଲୁଛନ୍। ଭଲ୍ ବେଲୁଛନ୍ ବୋଇଲେ ଲାଇକ୍, ସେୟାର, କମେଣ୍ଟ କରବେ ଟିକେ ଆଉ ସବସ୍କ୍ରାଇବ୍ କରବେ। ଏଟା ଦେଖ, ବେଲୁଛନ୍ ତାଲି। ବୋଇଲେ ଗୁଟି ସବୁ ହେଇ ସାରିଲାନ ହଲ। ଆରୁ ଇଆଡ଼େ ସେକା ହଉଛେ ଦେଖ, ତେଲ୍ ଦେଇକରି। ତେଲ୍ ଟିକେ ଦେଇଦେନ ବୋଇଲେ ଏଇଟା ସବୁ ସେକା ହଉଛେ। ଦେଖ, ଅଧା ତିଆ ସରିଗଲାନ ହଲ। ଖୁରୀରେ ଏଇଟା ଅଛି ତାଲି, ସେକା ହଉଛେ ତାଲି ହଲ ଇଣ୍ଡକ୍ସନ୍‌ରେ। ଏଇଟା ଦେଖ, ଆପଣମାନେ ବି ଦେଖୁଥନ୍ ଭିଡ଼ିଓକେ ଲାଷ୍ଟ ଯାକ ପୁରା। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରବେ।